ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓ ଭଲ ଲାଗୁଛେ ବୋଇଲେ ଲାଇକ୍ ଗୁଟେ କରବାଟା ବିଲକୁଲ ନାଇଁ ଭୁଲବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଆଉ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ ଆଉ ଦିଲ୍ ସେ ଟେ କମେଣ୍ଟ କରିବେ। ତ ଚାଲ ଭିଡ଼ିଓ ଷ୍ଟାର୍ଟ କର୍ମା। ଆଜିର ଭିଡ଼ିଓଟା କିନି ପଇସା ନୁ ଷ୍ଟାର୍ଟ କରିଛେଁ। କେନ୍ତି କାଣା ଯିବା ଯେ ଆଜିର ବ୍ଲଗ୍ଟା କିଏ ଜାନେ ବୁଆ। ତ ଦୁକାନରେ ଯାହା ବି ପଇସା ବିକିଥିଲି, ତ ଦେଖିପାରୁଥିବେ, ଆଣିକି ସବୁତକ ଗୋଦେଇ ଦେଇଛେଁ। ଆଉ ଏଇଟା ଗୁଛଉଛେଁ, ସବୁତକ ଗେଛେ ଗେଛେ ରଖୁଛେଁ। ମାନେ 100 ଟଙ୍କି ଅଲଗା, 50 ଟଙ୍କି ଅଲଗା, ଏନ୍ତି ଯେତ୍କି ବି ହେଇଥିଲା ବୋଲେ ତ ସେତକ ସବୁ ରଖିକିନା। ଏଇଟା କିନି, ଇ ଟାଇମ୍ରେ ମତେ ବିଲକୁଲ ବି ଭଲ୍ ନାଇଁ ଲାଗୁଥିଲା। ଥଣ୍ଡା ଜୋରସେ ହେଇଯାଇଛେ ପୁରା। ମୋର୍ ଆବାଜଟା ତ ଶୁଣିକିନା ଆପଣମାନେ ଜାଣିପାରୁଥିବେ, ମୋର୍ ଭଏସ୍ଟା ଯେନ୍ତି ହେଲେ ଥଣ୍ଡା ହେଲେ କିନି ଟିକେ ଭଲ୍ ନାଇଁ ଲାଗ୍ବାର୍। ଆର୍ ହେଲେ ବି କାଁ କରବ, ଯେତ୍କି ଦେହ ଖରାପ୍ ହେଲେ ବି ତ ଘର କାମ୍ କିଏ କରବାର୍? ନିଜେ ହିଁ ସବୁ କରବାକେ ପଡୁଛେ। ଆର୍ ଏଇଟା ମୁଇଁ ଦେଖଉଛେ 5 ଟଙ୍କି ନୋଟ୍, 5 ଟଙ୍କିଟା ଗୁଟେ। ଆଉ ହେଟା କିନି ଦେଖବାର୍ ଏଥର ବହୁତ ସ୍ୱପ୍ନ ହେଇଯାଉଛେ, ଏବେ ଲୋପ୍ ପାଇଯାଉଛେ ସବୁ ଆଘର୍ ପଇସା ମାନେ। ଯେନ୍ତିକି ଆଘକାଲେ ଟଙ୍କା ଯେନ୍ ମାନେ ରସର୍ ଟଙ୍କା ଥିଲା, ରସର୍ଟା ଏବେ ତ ଷ୍ଟିଲ୍ରଟା ମିଳୁଛେ, ମାନେ ଷ୍ଟିଲ୍ରଟା ବାହାରିଲା କିନି ସେଟା ଛପିଗଲା। ଆଉ ନୋଟ୍ ଟଙ୍କାକିଆ ନୋଟ୍, 2 ଟଙ୍କିଆ, ଟଙ୍କାକିଆ, 5 ଟଙ୍କିଆ ବି ତ ଏବେ ସବୁ ଲୋପ୍ ପାଇବାର ବେଲ୍ ହେଲାନ। ଆର୍ 2 ଟଙ୍କି ବି ଯେନ୍ ଲେପା ଲେପା ହେଇଥିବା ତାର୍ କଣରିକ, ସେ 2 ଟଙ୍କିରିକ ବି ସବୁ ଲୋପ୍ ପାଇଗଲାନ। ଆଉ ହେଟା ହଉଛେ, ତ ହେଟା ମୁଇଁ ଦେଖଉଥିଲି, ମନେ ପଡ଼ିଯାଉଥିଲା ଛୁଆ ବେଲର୍ କଥା, ଯେନ୍ ବଡ଼୍ ବଡ଼୍ ଟଙ୍କା ଗୁଟେ ଗୁଟେ ମା ମାନେ ଦେଇସନ୍ କିନି, ସେଟା ମୁଢ଼ି ଆଠଣା, ମିକ୍ସଚର୍ ଆଠଣା ଆମେ କିଣିକିନା ଖାଇ ଖାଇ ଯିମୁ ଟଙ୍କାଟେକର୍। ସ୍କୁଲ ଗଲାବେଳେ ଥାଳି ଘରୁ ଧରିକି ଯିମୁ କିନି, ଭାତ ଡାଲି ଯେନ୍ ଖାଇସୁଁ ସ୍କୁଲରେ। ତ ଥାଳିରେ ଯେନ୍ ଖାଇ, ସେ ଥାଳିରେ ଖାଇ ଖାଇ ଯିମୁ। ଆମର୍ ଗାଁରେ ଗୁଟେ ଦୁକାନ ଥିଲା ଆଗ, ଗାଁ ମୁଡ଼ିଆ ଘର ଦୁକାନ ଥିଲା ତାଙ୍କର୍। ତ ଖାଇ ଖାଇ ଯାଉଥିନୁ କିନି, ଯାଇକି ସ୍କୁଲରେ ସରୁଥିଲା। ହେତ୍କି ଲମ୍ବା ସ୍କୁଲ ବାଟ ହେଇକି ବି ଥାଲିଏ ହେଉଥିଲା ପୁରା। ଏବେ ତ 10 ଟଙ୍କାରେ ବି ହେତ୍କି ମୁଢ଼ି ନାଇଁ ଦେବାର୍ ଲାଖେନ୍ ଲାଗ୍ସି ମତେ। ମୁଇଁ ଦୁକାନ ଦେଇଛେଁ, ହେଲେ ବି ମତେ ହେନ୍ତି ଲାଗ୍ସି। ଆଗ କାଲେ କେତେଟେ ଦେଉଥିଲେ, କମ୍ ପଇସାରେ ବି ବହୁତଟେ ହେଉଥିଲା, ଏବେ ବହୁତ ପଇସାରେ କମ୍ ହଉଛେ। ତ ଇଟା ଦେଖ, ଅମିତ୍ ସ୍କୁଲରୁ ପଳେଇ ଆସିଥିଲା। ତାର୍ ପରେ ଆମେ ଦୁକାନ ସାମାନ ଲାଗି ଏଟା ବଟେଇଦେଲି ମୋର୍ ଭାଇକେ, ଯା ଟିକେ ସାମାନ ଆନିଦେବୁ, ଦୁକାନରେ ସାମାନ ନାଇନ ବୋଲିକିନି। ସେ ବେଲା କାଦ ହେଇଛେ କେତେଟେ। ଆର୍ କାଲ୍‌କି ସକାଳୁ ଯିବି ବେଲା, ତାପରେ ଥୁଇ ଥୁଆ ଦେଇଛେଁ ସବୁ। ଏଇଟା ପଢ଼ିକି ସ୍କୁଲରୁ ଆଇଲା ଅମିତ୍, 4ଟା, 4:30 ଏନ୍ତି ହେଇଥିବା ନ। ଆର୍ ଯେନ୍ କାଦ ରାସ୍ତା ହେଇଛେ, ତ ଆମର୍ ଗାଁ ରାସ୍ତା ତ ଦେଖେଇଛେଁ ମୁଇଁ ଆପଣମାନଙ୍କୁ ବହୁତ ଥର, କି ଭଳିଆ ଅବସ୍ଥା ପରିସ୍ଥିତି ହେଇଛେ ଯେ ହେଥି ଯୁଗରୁ ହିଁ ମୁଁ କେନ୍ ଆଡ଼େ ଯିବାର୍ ଲାଗି ବି ମତେ ଇଚ୍ଛା ନାଇଁ ଲାଗୁ, ମନ୍ ଥିଲେ ବି ନାଇଁ ଯାଉ। ନାହେଲେ ତ ମୁଇଁ ଭିଡ଼ିଓ ଭୁଡ଼ା ଟିକେ ହେଲେ ବି କରି ଯାଇଥି ରାସ୍ତା ଆଡ଼େ। ଆଉ ଆମର୍ ଗାଁରୁ ଗାଁ ମୁଣ୍ଡରେ ଯେନ୍ କଂକ୍ରିଟ ରାସ୍ତାଟା ଅଛି କିନି, ହେନେ ହିଁ ମୁଇଁ ଭିଡ଼ିଓଟା ଏବେ ବନଉଛେଁ, ନାହେଲେ ତ ଛାତ ଉପରେ ଆଗରେ ବନେଇବି ପଛେ। ଆଉ ତଥାପି ଆଉ 2-3 ଦିନ ଯିବା, ମୋର୍ ପାଖରେ ଯେତ୍କି ଭିଡ଼ିଓ ଅଛେ, 2-3 ଦିନ ପରେ ଯାଇକି ମୁଇଁ ଭିଡ଼ିଓ ବନେଇଲେ ବନେଇବି। ଆଉ ବୋଲବମ୍ ଲାଗି କାଲ୍‌କି ଗୁଟେ ଷ୍ଟାର୍ଟ କର୍ମା ଭିଡ଼ିଓଟେ ବୋଲିକି ଭାବୁଛେଁ। ବୋଲବମ୍ ଡ୍ରେସ୍ଟେ ମତେ ଦରକାର ହଉଛେ, ଆଣମା ଭାଇମାନଙ୍କରଟା ଗୁଟେ କାର୍‌ଟା। ମୋର୍ ତ ତିନି ଭାଇ ତକ ବୋଲବମ୍ ଯାଏସନ୍, ସେନୁ ଗୁଟେ ମାଗି ଆନବି ମୁଇଁ। ଆଉ ଏଇଟା ତାର୍ ସାଇକେଲଟା ଯେନ୍ କାଦ କେଚକେଚାନ କରୁଛେ ନାଇଁ କୁହ। ଧୋଇ ଧୁଆ କି ଇଟା ମୁଇଁ ସଫା ସୁତର କରିଦେଲି, ଗୋଡ଼ ହାତ ବି ଧୋଇ ଧୁଆ ଦେଲି, ପାଣି ଟିକେ ବଲଲା ଯେନ୍। ଅମିତ୍ କିନି ପୁରା ପୁହରାଟା ଗୁଟେ ମୋର୍ ଲେଖେନ୍, ଆଉ ଯେନ୍ଟା ଯେନୁ ଆନବା କାଦଟେ ପକେଇ ଦେଇଥିବା ହେନ୍ତି। ଇଟା ହେଇଥିଲା ନ ରାତି ଟାଇମ୍, ଅମିତ୍ ଖାଉଛେ ଭାତ, ତ ମୁଇଁ ଇଟା ଟିକେ ଭିଡ଼ିଓ ଟିକେ କରି ପକେଇଲି, ଚିକେନ୍ ଭାତ ଖାଉଛେ। ଆଉ ନେକ୍ସଟ ଡେର ଇଟା, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ଲାଇକ୍ କରବେ। ତ ଏଇଟା କିନି ନଦୀକି ମୁଇଁ ପଳେଇ ଆସିଥିଲି ନ, ଥଣ୍ଡା ମୋର୍ ହେଇଥିଲା। ତ ଫାଷ୍ଟରୁ ପହିଲାରୁ ଯେନ୍ ଦେଖିଲେ ମୁଇଁ ନାଇଁ ଗାଧେ, ସକାଳୁ ନାଇଁ ଗାଧେ ଆଜି। ଏଇଟା ଟାଇମ୍ ହେଇଯାଇଥିଲା ନ 10ଟା, 10:30 ଏନ୍ତି ହେଇଥିଲା ନ। ମୁଇଁ ଅମିତ୍ ସ୍କୁଲ ବଟେଇ ଦେଲି, ତାର୍ ଆରକର୍ ଦିନ ଏଇଟା ସ୍କୁଲ ବଟେଇ ଦେଲି। ତାରପରେ ଏଇଟା ମୁଇଁ ଲୁଗାପଟା ଯାହା ଥିଲା ଘରେ କିନି ଯେନ୍ ଖଣ୍ଡେ ଖଣ୍ଡେକି ପକେଇଥିଲି, ତ ସେତିକ ମୁଇଁ ଇଟା ଆଣିକିନା ସଫା କରିଦେବି ଚାଲ। ଆଉ ଯେତେ ଯାହା ଦେହ ଖରାପ୍ ହେଲେ ବି ତ ଘର କାମ କରବାକେ ପଡ଼ବା, ଆଉ ଛୁଆର ଦାୟିତ୍ୱ ତ ନେବାକେ ପଡ଼ବା, ଲୁଗାପଟା ବି ତ ଏନ୍ତି ସଫା ସୁତର କରବାକେ ପଡ଼ବା। ତାରପରେ ମୁଇଁ ସଫା ସୁତର କରିଦେବି। ଆର୍ ଓଦା ହେଲେ ଯାଇକି ତ ହିଁ ଚଳେ, ଜର ହଉ କି ସାଙ୍ଘାତିକ ହେଇକି ଯାହା ବି ହେଇଯାଉ ତ କରବାକେ ପଡୁଛେ। ଆମର ନଦୀ ତ ଦେଖିପାରୁଥିବେ ଆପଣମାନେ, ବହୁତ ଥର ଦେଖେଇଛେଁ, ଫେର୍ ବି ଏଥର ଦେଖେଇ ଦଉଛେଁ ବୋର୍ କରବା ଲାଗି ଆପଣମାନଙ୍କୁ। ତ ଏଇଟା ନା ଜାନଲା ଲୋକଟାକୁ ମୁଇଁ କ୍ୟାମେରାଟା ଧରେଇଥିଲି, ସେ କେନ୍ତି ରେଟ୍ରେ କ୍ୟାମେରା ବୁଲଉଛେ ଯେ ଦେଖ, ମୁଇଁ ବି ଦେଖି ନାଇଥିଲି କ୍ୟାମେରା ଏତ୍କି ସ୍ପିଡ଼ରେ ବୁଲଉଛେ ବୋଲିକିରି। ଏବେ ଯେନ୍ ଏଡିଟିଂ କରୁଛେଁ କିନି, ଇଟା ମୁଇଁ ଦେଖୁଛେଁ, ବୁଆ ଏତ୍କି ରେଟ୍ରେ କ୍ୟାମେରା ବୁଲଉଥିଲା କାଏଁ ବୋଲିକି। ଆଉ ସେ କହୁଥିଲା, ମୁଇଁ ନାଇଁ ଜାନେ, ନାଇଁ ଜାନେ ବୋଲୁଥିଲା। ମୁଇଁ କହିଲି, କାଁ ଧରବାରଟା କାଁ ହେଲା ଯେ ନାଇଁ ଜାନୁ, ଖାଲି ଧରିଥିବୁ ନ, ଠିଆ ହେଇଥିବୁ ଟିକେ, ସବୁଆଡ଼େ ଟିକେ ଟିକେ ଦେଖି ଦଉଥିବୁ ବୋଲିକି ବୋଲିଥିଲି। ଆର୍ ସେଇଟା କାଣା କାଣା ଯେ ଗୁଟେ କହୁଥିଲା, ଆର୍ ମୁଇଁ ଏଇଟା ଭିଡ଼ିଓ ମାନେ ଭଏସ୍ଟା ତାର୍ କାଟି ଦେଇଛେଁ। ଥଣ୍ଡା ଟିକେ କମିଛେ ବୋଲେ ତ, ଏଇଟା କାଲି ଟିକେ ଅଧିକା ହେଇଥିଲା। ଯେନ୍ ପଇସା ପତର୍ ଗଣି ସାଇଲି କିନି, ହେ ତାର୍ ପରେ ଶୁଇଲି ଆର୍ ମୁଇଁ ଉଠି ନାଇନ ସନ୍ଧ୍ୟା ବେଲ୍ ଯାକେ। ମାନେ ଦୁକାନ୍ ତ ଖୁଲା ଥିଲା, ବାକି ଦୁକାନ୍ରୁ ଖଟ୍କ, ଖଟ୍ରୁ ଦୁକାନ୍ ଖାଲି ହଉଥିଲି ନ ଏନ୍ତି। ଟିକେ ଆସିକି ଗଡ଼ି ପଡୁଥିଲି, ଫେର୍ ଟିକେ ଶୁଇ ପଡୁଥିଲି, ହେଇ ଟାଇପ୍ର। ଏଇଟା ଦେଖ, ସବୁ ଏନ୍ତି ଏନ୍ତି ହେଇକି ସଫା କରିଦଉଛେ ମୁଇଁ। ମଇଳା ତ କେନ୍ଟାରେ ହେଇନାହିଁ, ବାକି ବଦଳାଲି ଲିକ, ପଲଟିଲା ଲିକ, ମାନେ ଅମିତ୍ରିକ ଧୂଳି ଧୁଳା, ମାନେ ଯେନ୍ଟା ବଦଳିଥିଲା, ସ୍କୁଲ ଗଲା, ଯେନ୍ ଗୁଟେ ଖୋଲିକିନା ଗଲା, ତ ହେନ୍ତିରିକ, ହେଥିଲାଗି ଟିକେ ଟିକେ ସରଫ ଦେଇ ଦେଇକି ଟିକେ ଟିକେ ରେଗଡ଼ି ଦେଲେ କାଚିଦେବି ଜଲ୍ଦି। ଆର୍ ମୁଇଁ ବି କାଚି କୁଚା ହେଇକି ପଲେଇବି ଲୁଗାପଟା କାଚିକିନା। ଏନେ ଆର୍ ବେଶୀ କିଛି ଭିଡ଼ିଓ ନାଇଁ ବନେ, ଟିକେ ଜଷ୍ଟ ଏତ୍କି ହିଁ କ୍ଲିପ୍ ଟିକେ ଟିକେ କରି ମୁଇଁ ପୂରଣ କରିଛେଁ ଭିଡ଼ିଓଟା। ତ ଦେଖ ଫ୍ରେଣ୍ଡସ୍, ଆର୍ ତାରପରେ ମୁଇଁ ଗାଧେଇ ପାଧେଇକିନା ପଳେଇ ଆସିଛେଁ, ଆର୍ ଆସିକିନା ଏଇଟା ତ ଚାଲ ମେକଅପ୍ ଟିକେ ହେମା। ମେକଅପ୍ ବେଲେ ଫେୟାର ଲଭଲି ଟିକେ ଲଗେମା, ସିନ୍ଦୁର ଟିକେ ଲଗେମା, ଟିକଲି ଟିକେ, ଟିକଲି ତ ଅଲରେଡ଼ି ଅଛେ, ଆଉ ନାଇଁ ଲଗେ। ଏଟା ଖୋଳାଟା, ଖାଲି ଟିକଲି ଖୋଳାଟା ଅଛେ। ଆଉ ଏଇଟା ଦେଖିପାରୁଥିବେ ମୋର୍ ମେକଅପ୍ ସାମାନ ଅଛେ, ପାଉଡର ଡବାଟା, ବାକି ମୁଇଁ ପାଉଡର କେବେ ନାଇଁ ଲଗେସି। ଆଉ ଜଣେ ମତେ କହିଥିଲେ ତମ ବେଡରୁମଟା ଦେଖେଇବ। ମୋର୍ ଆର୍ କାଁ ବେଡରୁମ୍ କୁହ, ଆମର ଆର୍ ବେଡରୁମ୍ ନାଇଁ, ଆମର ଏନ୍ତି ତ ସବୁ। ତ ଦେଖିପାରୁଥିବେ, ଇଟା ହଉଛେ ମୋର୍ ବେଡରୁମ୍। ଏଟା ଫେୟାର ଲଭଲି ଟିକେ ଲଗେଇଦେମା। ଆଉ ବର୍ଷା ପାଗ ଲାଗି ଯେହେତୁ ଲୁଗା ଦିକ ଶୁଖବାକ ନାଇଁ, ମୁଇଁ ହେଥିଲାଗି ଆଣିକି ପଛପଟେ ଦେଖିପାରୁଥିବେ ଇନେ ଲଗେଇ ଦେଇଛେ, ମାନେ ଅଡ଼ାଟେ ଅଛେ, ଇନେ ଶୁଖେଇ ଦେଇଛେ। ପଙ୍ଖା ପବନରେ ରାତି ସାରା ଶୁଖି ଯାଇଛେ, ବାକି ମୁଇଁ ରଖି ନାଇଁ ଦେଲି, ଚଉତିନି ହେ ତ ଚଉତିବି, କେତେବେଳେ ଟାଇମ୍ ପାଇଲେ ଚଉତିବି। ଟାଇମ୍ ପାଇଲେ ବେଲେ ଟାଇମ୍ ଟିକେ ନାଇଁ ହେବାର, ତୁଣ ତୁଣା ବି ଆଜି ରାନ୍ଧି ନାଇଁ ଦେଲି। ତ ଚାଲ ଦେଖମା କାଏଁ ତୁଣ ରାନ୍ଧି ହେବା ଯେ ଟିକେ ରାନ୍ଧିବି। ଆଉ ଭିଡ଼ିଓ ପାରବି ହେଲେ ତ କରବି, ନାଇଁ ହେଲେ ତ ନାଇଁ କରବାର। ଦୁକାନ ସାମାନ ଟିକେ ବି କିଣେଇଛେଁ ଜଣକୁ, ମାନେ ମୋର୍ ଭାଇ, ମୋର୍ ବଡ଼ ଭାଇ, ତାକୁ କିଣେଇଛେଁ ମୁଇଁ। ଆସିଲେ ନା ସାମାନ ବି ରଖବାର ଅଛେ। ଆଉ ପଛପଟ ଦେଖିପାରୁଥିବେ ମୋର ବ୍ୟାକଗ୍ରାଉଣ୍ଡଟା, ପେପର ତକ ସବୁ ଚିରି ଦେଇଛନ୍ ଛୁଆମାନେ ସବୁ। ଯେତେବେଳେ ଖେଳି ଆସିଲେ କିନି ପ୍ରଜ୍ଞା, ଲିପ୍ସା ଆର୍ ଅମିତ, ତ ପୁରା ଆହୁରି ବି ଗାଁରୁ ଆଇସନ୍ ଖେଳି। ଆଇଲେ କିନା ପଲଙ୍କରେ ପୁରା ଥେଇ ଥେଇ ହେଇକି ନାଚିବେ କିନି, ତ ନାଚି ନାଚିକିନା ସେ ପେପର ତିକ ସବୁ ଚିରି ଦେଇଛନ୍। ନୂଆ ପେପର ଫେର୍ ଲଗେଇଲେ ଯାଇକି। ମୋର୍ ଆବାଜରୁ ତ ଜାଣିପାରୁଥିବେ ଆପଣମାନେ, ମତେ କେତେଟେ କାଲି ପୁରା ଥଣ୍ଡା ହେଇଥିଲା, ଆଉ ପୁରା ଜ୍ୱର ଲେଖେନ୍ ଲାଗୁଥିଲା। ତାରପରେ ଏଟା କଜଳ ଟିକେ ଲଗେଇ ଦଉଛେ। କଜଳ ହଉଛେ ମୋର୍ ଫେଭରାଇଟ୍। କଜଳ ଲଗେଇସି ମୁଇଁ ସବୁବେଳେ। ଫେୟାର ଲଭଲି, ସିନ୍ଦୁର, କଜଳ, ଲିପଷ୍ଟିକ୍, ଏତ୍କି ହଉଛେ ମୋର୍ ଫେଭରାଇଟ୍। ତାରପରେ ଆର୍ କାଁ ରହିଲା ଲଗେଇବା ଲାଗି? ତାପରେ ଲିପଷ୍ଟିକ୍, ଭେସଲିନ୍ଟା ସେପଟେ ରହିଯାଇଛେ। ଇଥର କିନ୍ତୁ ଭିଡ଼ିଓରେ ନ ମୁଇଁ ସେଟିଂ କରିଦେଇଛେଁ, ମାନେ ଫିଲ୍ଟରିଂରେ ଆସୁଛେ, ନାହେଲେ ତ ଆଘ ଏନ୍ତି ନା ଆସୁଥିଲା। ଭିଡ଼ିଓ ସେଟିଂ କରିଦେଲି ଯେନ୍ ଟିକେ ଆସୁଛେ। ଲିପଷ୍ଟିକ୍ କମ୍ ଲଗେଇମା, ସ୍ଲାଇଟ୍। ଆଉ ଟିକଲି ତ ଅଛେ, କାଁ ଲଗେଇବି? ତ ଚାଲ ସିନ୍ଦୁର ଟିକେ ଲଗେଇଦେମା। ପଙ୍ଖା ବି ନାଇଁ ଲଗେଇ, ପଙ୍ଖା ଲଗେଇବି ବୋଲିଥିଲି, ବାକି ଭିଡିଓରେ ଗଁ ଗଁ ସଁ ସଁ ହବା ବୋଲିକି ନାଇଁ ଲଗେଇଲି। ଏବେ ଚାଲ ସିନ୍ଦୁର ଲଗେଇମା। ତ ଏବେ ହେଇଗଲା ମୋର୍ ସିନ୍ଦୁର ଲଗେଇବାଟା। ତ ମୋର୍ ମଥା ଘଷା ରେଡି ହେଇଗଲା। ଏତ୍କି ମୁଇଁ ଘଷି। ମୁଇଁ ଘରେ ସବୁବେଳେ କେତେବେଳେ ବି ଉଡ଼େନ ନାଇଁ ଦିଏ। କାମ ପଡ଼ିଲେ ଟିକେ ଦେଇଦେବି, ଭିଡିଓ ବନେଇବାର ହେଲେ ଟିକେ ଦେଇଦେବି, ଦେବାର ହେଲେ। ଆଉ ନାହେଲେ ତ ଓଢ଼ଣା କେତେବେଳେ ବି ଆମେ ନାଇଁ ଦଉ। ଆଉ ମୁଇଁ ବୋଲିକିନି ଆମର୍ ଏଇନା କିନି କେହି ବି ଓଢ଼ଣା ନାଇଁ ଦିଅ। ଆଉ ସିନ୍ଦୁର ଟିକେ ଲଗେଇଲା ବେଳେ କେତେବେଳେ କେନ୍ତି ମୁଇଁ ଦେଇଦେସି, ଆର୍ ନାହେଲେ ତ ଭିଡିଓ କି କାମ ଏନ୍ତି ଗୋଟେ କେନ୍ଟା ଥିବାର କି କୁଣିଆ କୁଣି ଘରକୁ ଆସିଥିବେ, ସେ ଜାଗାରେ ଦେବି ଓଢ଼ଣା, ନାହେଲେ ତ ଓଢ଼ଣା ନାଇଁ ଦେଇସୁଁ। ଏଇନେ ଆମର୍ ଓଢ଼ଣା ନାଇଁ ଚଲେ। ତ ଚାଲ, କାଣା କାମ ହଉଛେ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। Let's go. ଆର୍ ଥରେ ମୋର୍ ବେଡରୁମଟା ଦେଖେଇ ଦଉଛେଁ। ଲୁଗାଟା ଶୁଖେଇଛେଁ। ପଛପଟେ ବି ଏନ୍ତି ମାଟି କାନ୍ଥଟା ଅଛେ, ଇଟା ଯେନ୍ ପେପର୍ ଚିରି ହେଇଯାଇଛେ, ସେନୁ ବି ପେପର୍ କମ୍ କମ୍ ଚିରି ହେଇଛେ। ମୋର୍ ବେଡ୍ ହଉଛେ ଇଟା, ତାର୍ ଉପରେ ଗନ୍ଥାଟେ ପାରି ଦେଇଛେଁ ବେଡ୍ ତଲେ, ମାନେ ମଇଳା କରିଦଉଛନ୍ କିନି ଛୁଆମାନେ। ତ ଏଇଟା ଗୋଟେ ଖଟଟେ ପଡ଼ିଛେ, କେତେଲେ କେନ୍ତି ମୁଇଁ ଖଟରେ ବି ଶୁଇସି। ଆର୍ ଏଇଟା ମୋର୍ କ୍ୟାମେରା ଷ୍ଟାଣ୍ଡ, ଏଇଠି ଯେନ୍ ଥୋଇକିନା ଭିଡିଓ ବନଉଥିଲି ଏଥିରେ ଲଟକେଇକିନା। ଆଉ ଏଇଟା ମୋର୍ ଗୋଡରେଜ୍। ଆଉ ଏଇଟା ଦେଖିପାରୁଥିବେ, ଏଇଟା ମାଡ଼ି ବସିଛେ କିନି, ଏଇଟା ଗୋଟେ ଖୁଣ୍ଟଟେ ତୋପି ଦେଇଛୁ। ଏଇଟା ହଉଛେ ମୋର୍ ମିରର୍। ତ ଦେଖିପାରୁଥିବେ, ତ ଚାଲ ମିରର୍ ପାଖ ଯାଇକି ମୁଇଁ ଦେଖଉଛେଁ। ମୋର୍ ମୁହଁଟା ଛେକି ହେଇଯାଇଛି। ଏଇଟା ଅମିତର ସାର୍ଟଟା ଶୁଖେଇ ଦେଇଥିଲି ରାତିରେ। ଆଉ ଏଇଟା ମୋର୍ କେସି, ମାନେ ଡୁପ୍ଲିକେଟ୍ ଚୁଟି। ତ ଦେଖିପାରୁଥିବେ, ଯେନ୍ ବେଣୀ ବୁଣା ବନେଇସି କିନି, ଏଥିରେ ବନେଇସି। ଦେଖିପାରୁଥିବେ, ମାନେ ମୋର ଏଇଟା ହଉଛେ ମୋର ଫୋନ୍। ତ ଦେଖିପାରୁଥିବେ। ତ ଚାଲ, ମୁଇଁ କଭର୍ ଅଡ଼େଇକିନା ମୋର୍ ଫୋନ୍ ଦେଖାଉଛେ। ତ ଦେଖ ସାଙ୍ଗମାନେ, ଏଇଟା ହଉଛେ ମୋର କ୍ୟାମେରା, ମୋ ଫୋନ୍। ଏଇଟା ପୁରା ସେମିତି ପୁରା ଇଏ ଟିକେ କଲର୍ଟା କିନି ପୁରା ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ। ଆର୍ ପୁରା ନୂଆ ଚକ୍ ଚକ୍ କରୁଛେ ମୋର୍ ଫୋନ୍ଟା, ପୁରା ମସ୍ତ ଲାଗୁଛେ ଏଇଟା। ଅଡ଼େଇ ଦେଲେ କିନି ଏଇଟା ପୁରା ମାନେ କ୍ୟାମେରାରେ ଭଲ୍ ଆସୁନି, ନହେଲେ ତ ଏକ ନମ୍ବର ଆସିଛେ। ହଉ ଚାଲ, ଏଇଟା ଏଇନେ ଶାଢ଼ୀ କଭର୍ ମାନ ବି ଲଗେଇଥିଲି, ସବୁ ସଜେଇଥିଲି, ବାକି ଉଇ ଲାଗି ଯାଉଛନ୍ ଏମିତି। କାଁ ହେଲା ଯେ ଏଇଟା ଦେଖ, ଉଇ ଲାଗି ଲାଗିକିନା ଏଇଟା ଏବେ ବି ଏଇଟା ଉଇ ଲାଗିଛେ, ଉଦା ମାଟି ଦେଖିପାରୁଥିବେ। ଦେଖ କେତେ ଉଇ ମାନ ଧରି ଦେଇଛନ୍, ଯେତେ ଯାହା କଲେ ବି ଉଇ ଛାଡ଼ବାର୍ ନାଇଁ। ଘର ପୁରା ଗୁଟା ଖାଇଗଲେନ। ଆର୍ ଯେନ୍ ଟିକେ ଟିକେ ଥିଲା, ଛୁଆମାନେ ସବୁ ପେପର୍ ଚିରି ଦଉଛନ୍। ମାଟି ଘରକୁ ଆର୍ କେତେ ସଜେଇବ? ଯେତେ ସଜେଇଲେ ବି ହେଇ ଟାଇପ୍ର ହିଁ ହଉଛେ। ଏଇଟା ବି ସେ ମୋର ହନ୍ତା ଶାଢ଼ୀଟା ଲଗେଇଥିଲି, ମାନେ ଯେନ୍ ଏକ ବଢ଼ିଆ ଶାଢ଼ୀଟା, ମୋର ଫେଭରାଇଟ୍ ଶାଢ଼ୀର ପୋଷ୍ଟରଟା ମାରିଥିଲି, ଉଇ ଖାଇଦେଲେ, ମନକୁ ନାଇଁ ପାଇଲା ବୋଧେ ଉଇ ମାନଙ୍କର। ଏଇଟା ଯେ ଜିନା ଦେଇଥିଲା ମତେ ଏଇ ଶାଢ଼ୀଟା, ଏବେ ଯେନ୍ ଶୁଖୁଛେ ହେନେ ହେଟା। ଏଇ ଶାଢ଼ୀଟା ବି ଜିନା ଦେଇଥିଲା ମତେ ଏଇଟା। ଉଇ ଲାଗିଗଲେନ ସବୁ। ଆର୍ କାଁ କହିବି, ତ ଚାଲ। ତାରପରେ ଏଇଟା ସଜନା ଶାଗ ଗଣ୍ଡେ ତୋଳି ପକେଇଛେଁ, ତୋଳିକି ବାଛି ବୁଛା ବି ଦେଇଛେଁ। ବାଛଲା ଟାଇମ୍ ମୁଇଁ ଭିଡିଓ ଦେବି ବୋଲିଥିଲି, ଆର୍ ଲମ୍ବା ହେଇଯିବା ଭିଡିଓ ବୋଲିକି ନାଇଁ ଦେଇ। ବାଛି ବୁଛାକି ଜଷ୍ଟ ଖାଲି ଟିକେ ଦେଖେଇ ଦଉଛେଁ। ଆର୍ କାଣା ରାନ୍ଧବି, କାଣା ରାନ୍ଧବି ବୋଲି ବୋଲି, ଯେହେତୁ ବାରିପଟେ ସଜନା ଶାଗ ଅଛେ, ତ ଯୁଡ଼େ ତୁଲି ପକେଇସିଁ ଆର୍ ଖଡି ଦେଲେ କିନା ଟିକେ ଟିକେ ଖାଇଦେବି ଭାତ ପଟୁ ଭାତ। ତ ଇଟା କିନି ନୂଆ ନୂଆ ସଜନା ଶାଗ କଅଁଳିଛେ କିନି, ତୋଳବା ଲାଗି ବହୁତ ଭଲ୍ ଲାଗୁଛେ, ଖାଇବାର୍ ଲାଗି ବି ଟେଷ୍ଟି ଲାଗୁଛେ। ପିଆଜ ଟିକେ ପକେଇକିନା ଖାଇମା, ଚାଲ ରାନ୍ଧମା। ଇଟା ଯେ ଦେଖ, ଭିଡିଓରେ ଆସ୍ବାର୍ ଲାଗି ବିପ୍ରର ପୁଅ କେନ୍ତି ଟେଗୁଛେ ଯେ, ମୁଇଁ ଗଲା ଭିଡିଓରେ ଆସ୍ବି କହୁଛେ, ହେଟା ଡେଗି ମୁଣ୍ଡଉଛେ। ମୁଇଁ ଟିକେ ଭିଡିଓ ସ୍ପିଡ୍ କରିଦେଇଛେଁ କିନି, ଆର୍ ଏଇଟା ସେଇଟା ତାର୍ ପରେ ଇଟା ସୁଲର୍ ଝିଅ ଗଲା ଦେଖ, ଦୁଇ ଜଣ ଖେଳୁଥିଲେ କିନି ହେନେ। ଦେଖିଥିଲେ ମୁଇଁ ଭିଡ଼ିଓ ଷ୍ଟାର୍ଟ କଲି କିନି, ତ ଇଟା ଆସିକି ଟେକୁଥିଲେ ଭିଡ଼ିଓରେ ଆମେ ବି ଆସ୍ମୁ ବୋଲିକିରି। ମୁଇଁ କହିଲି, ହଁ ଆସ, ଭଲକି ଟିକେ ନାଚ, ମୋ ପାଖ ଟିକେ ଆସିକି ବୋଲିକି ବୋଇଲି ଯେ ସବୁ ପଳେଇଲେ। ଇଟା ଜଣ୍ ଜଣକୁ ଜଣ୍ ଜଣକୁ ମାନେ ଗହ ଗହ ହେଇକିନା ସେମାନେ ଖେଳୁଛନ୍। ଏଇଟା ଗ୍ୟାସ୍ ବସେଇ ଦେଇକି କଡ଼େଇ ବସେଇ ଦେଇଛେଁ। ସକାଳୁ ଆଳୁ ଭାଜିଥିଲି, ମୁଇଁ ଭିଡ଼ିଓ କରିନାଇଁ, ଆପଣମାନଙ୍କୁ ଦେଖେଇ ନାଇଁ। ଫେର୍ କହିବେ ଖାଲି ଶାଗ ହିଁ ଖାଉଛ ସବୁବେଳେ ବୋଲିକିରି। ତ ସତ କଥା, ମୁଇଁ ଶାଗ ହିଁ ଖାଇସି। ଆର୍ ଆଳୁ ଭଜା ଭାଜିଥିଲି ସକାଳୁ, ସରିଯାଇଥିଲା। ଆଉ ଏଇଟା ପିଆଜ ସେ କଡ଼େଇରେ ନ ମୁଇଁ ଧୋଇ ନାଇଁ କଡ଼େଇ, ଆର୍ ଆଳୁ ଭଜା କଡ଼େଇରେ ହିଁ ତେଲ ଦେଇଦେଲି, ପିଆଜ ଦେଇଦେଲି। ଗୁଟେ ପିଆଜ ଜଷ୍ଟ ସ୍ପିଡ଼ରେ ତ କାଟି ଦେଇଛି ମୁଇଁ। ଗୁଟେ ପିଆଜ କାଟିକି ଆଗ ଦେଇଦେଇଛେଁ, ସେଟା ଟିକେ ବି ହେଇନାଇଥିବା କି ହେଇଥିବା, ତାର୍ ପରେ ଏଇଟା ଆଉ ଗୁଟେ ଫେର୍ କାଟିକି ଦେଇଦେଲି। ତ ତିନିଟା ପିଆଜ ହିଁ ମୁଇଁ ଆଣିଥିଲି, ଦୁଇଟା ଅଧିକା ଟିକେ ପିଆଜ ହେଲେ ସକ୍ ସକ୍ ହେଲେ ଭଲ୍ ଲାଗ୍ବା। ତ ଶ୍ରାବଣ ମାସ ଏଇଟା, ଶ୍ରାବଣ ଆଇଁଷ ଆଉଁସି ତ କିଛି ନାଇଁ। ଆର୍ ଏଇଟା ପିଆଜ, ମୁଇଁ ପିଆଜ ଖାଇସି ଶ୍ରାବଣ ମାସରେ, ମାଛ ଆଇଁଷ ନାଇଁ ଖାଏ, ପିଆଜଟା ଚଳ୍ସି ମର୍ନେ। ଏଇଟା ତେଲ ଦେଇକି ପିଆଜ ଦେଇ ଦେଇଛେଁ। ଭାତ ଭୁତା ଖାଇସାଇଲି, ଭାତ ତ ଖାଇସାଇଲି। ଭୁତା ବେଲେ କାଣା ଯେ କେଜାନି ବୁଆ, ଅଭ୍ୟାସ ହେଇଯାଇଛେ ଭାତ ଭୁତା, ତୁନ ତୁନି, ଭାତ ଭୁତି ବଲବା ଲାଗି। ଆର୍ ଏଇଟା ଦୁକାନ ସାମାନ ପଳେଇ ଆସିଥିଲା, କାଲି ଯେନ୍ କହୁଥିଲି କିନି, ଆର୍ ପଇସା ଯେନ୍ ଗଣୁଥିଲି ପହିଲାରୁ, ତ ଏଇଟା ଆଜି ସାମାନ ଆସଲା। 2 ଦିନର ଭିଡ଼ିଓ କିନି ମୁଇଁ ଗୁଟେ ଭିଡ଼ିଓନେ ଜଏଣ୍ଟ କରିଛେଁ ବୋଲ ତ। ମୋର୍ ଆଘ ଯେନ୍ ପୁର୍ନା ଛୋଟିଆ ଷ୍ଟାଣ୍ଡଟା ଥିଲା କିନି, ସେ ଷ୍ଟାଣ୍ଡରେ ଉପରୁ ପୁରା ଦେଖା ଯାଉଥିଲା, ଉପରେ ଷ୍ଟାଣ୍ଡଟା ଥୋଇଦେଲେ ସବୁଆଡ଼େ କ୍ଲିୟର ସେ ଦେଖା ଯାଉଥିଲା। ଏ ଲମ୍ବା ଷ୍ଟାଣ୍ଡଟା କିନି ଆମର ଯେହେତୁ ପାଖରେ ହଉଛେ ରଖବାର୍ ଲାଗି ଷ୍ଟାଣ୍ଡଟା, ତ ପୁରା ନାଇଁ ଦେଖାଗଲା, ଯେତେକି ଚେଷ୍ଟା କଲି ମୁଇଁ। ଆର୍ ଇଟା ତଳେ ସବୁ ତକ ଗଦେଇ ଦେଲି। ମୋର୍ ମୁହଁ ନାଇଁ ଆସୁ, ମୁଇଁ ଭାବୁଥିଲି ମୋର୍ ମୁହଁ ଆସୁଛେ ବୋଲିକିରି ଭିଡ଼ିଓରେ, ଦେଖଲା ବେଳକୁ ମୁହଁ ନାଇଁ ଆସୁ। ତ ବ୍ୟାକ୍ କ୍ୟାମେରା କରିକି କଲି କିନି ମୁଇଁ ଜାନି ନାଇଁ ପାରିଲି ଭିଡ଼ିଓର କ୍ୱାଲିଟିଟା କେନ୍ତି କାଣା ହେଲା, କାଣା ଆସ୍ଲା, କାଣା ନାଇଁ। ତ ଏଇଟା ଟାବଲେଟ୍ ଫାବଲେଟ୍ ବି ଥଣ୍ଡା ଥଣ୍ଡିଟା ରଖିଥିସି ମୁଇଁ, ଥଣ୍ଡା, ଗ୍ୟାଷ୍ଟ୍ରିକ୍ ଆଉ ଦେହ ପୀଡ଼ା, ତାତି, ପାରାସିଟାମଲ୍ ଯେନ୍ଟାକି, ଏନ୍ତିରିକ ସବୁ ରଖିଥିସି ମୋର୍ ପାଖରେ। ଝାଡ଼ା ଝୁଡ଼ି ବଟିକାଟା, ଏଇଟା ଆଖି ମଇଲମ୍ ଅଛେ, ପ୍ଲାଷ୍ଟର, ଏନ୍ତି ସବୁ ଟିକେ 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 ସବୁଟା ଅଛେ। ଆର୍ ଏଇଟା ସରିଯାଇଥିଲା ବୋଲେ ତ କେନ୍ ସାମାନଟା କେନ୍ତି ଏଇଟା ମୁଇଁ ମଗେଇଥିଲି। ରଖୁଛେଁ ଏଇନେ ଭିଡ଼ିଓଟା, ଦେଖାମା ଏଠି ନେକ୍ସଟ ଭ୍ଲଗ୍‌ରେ। Thank you for watching.